ହଁ, ଆନ, ପଟି ଆନ। ଏଇଟା ଛାଡ଼ି ଦିଅ ନା। ଆରେ, ବଡ଼। Hi friends, welcome to my YouTube channel. ଆପଣ ସମସ୍ତଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ କରୁଛେଁ। ମୁଇଁ ଆପଣମାନଙ୍କର ଦେବ। ତ ଆପଣମାନେ ଦେଖିଲେ ପାର୍ଟ 1 ଭିଡ଼ିଓ, ଏବେ ଯିବା ପାର୍ଟ 2। ତ ଆଉ ଯେମାନେ ବି ନାଇଁ ଦେଖିଲା ପ୍ରୋସେସନ୍ ଭିଡ଼ିଓ, ତ ମୁଇଁ ତାର୍ ଲିଙ୍କ୍ ଡିସ୍କ୍ରିପ୍ସନ୍ରେ ଡାଲିଦେମି, ଆପଣମାନେ ଯାଇକରି ସେନ ଦେଖିପାରବେ। ଆଉ ଏଇଟା ହଉଛେ ପାର୍ଟ 2 ଭିଡ଼ିଓ। ତ କେନ୍ତା କରସନ୍ କଳାହାଣ୍ଡିରେ ମ୍ୟାରେଜ୍, ଆପଣମାନେ ଦେଖୁନ୍ ଭିଡ଼ିଓଟାକେ ଆଉ ଜାନବେ। ଆଉ ଆପଣମାନଙ୍କର ଆଡ଼େ କେନ୍ତା ହେସି, ତ ପ୍ଲିଜ୍ ମତେ ବି କମେଣ୍ଟ କରି କରି ବତାବେ କି ଆପଣମାନଙ୍କର ଆଡ଼େ କେନ୍ତା ହେସି ବୋଲି। ଆମର୍ ଆଡ଼େ ଏନ୍ତା ହେସି। ତ ଦେଖୁନ୍ ଆଉ ଆଗକେ କଣ୍ଟିନ୍ୟୁ କରୁନ୍ ଆପଣମାନେ ଭିଡ଼ିଓକେ। ଆମେ କିନ୍ଦ୍ରମଣି। ତ ଫ୍ରେଣ୍ଡସ୍, ଏବେ ପଡ଼ବା ହାତ ଗଣ୍ଠି, ମାନେ ବେଦି ବେରାତିକେ ତ ବୁଲି ସାରଲେ ନା, ତ ଏବେ ପଡ଼ବା ହାତ ଗଣ୍ଠି। ଦେଖୁନ୍, ଏନ୍ତା କରି ହାତ ଗଣ୍ଠି ପଡ଼ସି କଳାହାଣ୍ଡିର ମ୍ୟାରେଜ୍ରେ। ଆପଣମାନେ ଯଦି ଦେଖିଥିବେ ତ ଜାଣିଛନ୍, ଆଉ ଯେମାନେ ନି ଦେଖଲା ତ ସେମାନେ ନି ଜାଣିଥିବେ, ଏନ୍ତା ହିଁ ପଡ଼ସି। ତ ଦେଖୁନ୍। ଏମିତି ହାତକେ ଧରି ଦିଅ, ହାତକେ ଧରି ଦିଅ। ହାତକୁ ଇ କର। ଅଞ୍ଜଳି କର, ଅଞ୍ଜଳି କର। ହଁ, ଏମିତି କର। ହଁ, ତୁଇ ସୁନା ଯେ ପେଇଛୁ, ତୁଇ ସୁନା ପ୍ରଦାନ କରବୁ ହୋ। ନି ସେ କେଁ? ଆମର ନି ସେ ବୁଆ। ତୁଇ ପେଲୁ ବୁଆ। ଆନନ୍ଦ କୁମାର ହରି। ହଁ, ଟିକେ ପଲେଇ ଆସ। ଏ ଖଣେ ଆସ, ଏନେ ଗଣି ଘୁଚି ଆସ, ଦେଙ୍ଗଚି ଆସ। ଧରଲ, ପଲେଇ ଆସ। ହଁ। ହଁ, ତ କି ଛାଡ଼ି ଦେ। ସେ ହେଲେ କେ ଲଗ୍ନି ଅଛି ତାକେ। ଗୋଟେ ଭାଇ ବେଟା, ଗୋଟେ କଥା ହେ। ହଁ, ଗୋଟେ କଥା। ଗୋଟେ କଥା। ଜେ ପ୍ରଭୁ ଅନ୍ନପୂର୍ଣ୍ଣା ମହାଲକ୍ଷ୍ମୀ ମା ସତର୍ତ୍ରୀ ମହାଲକ୍ଷ୍ମୀ ପ୍ରଭୁ, ଏ ଦେଲେ ସର୍ବାଣୀ ପ୍ରଭୁ, ଖାଇଲେ ସର୍ବାଣୀ ପ୍ରଭୁ, ସବୁଦିନ ଲାଗି ବଡ଼ ଭଣ୍ଡାର ପୁରିଯିବ ଆମର ମା ଗୋ, ଲକ୍ଷ୍ମୀ ଠାକୁରାଣୀ ପ୍ରଭୁ। ସେ ହଳଦୀ, ହଳଦୀ, ହଳଦୀ। ଗଦ ଗଦ ପର କା? ଗଦ ଗଦ ପର, ଖୁବ୍ ଚିପୁଲି ହିଅ। ନାନୀ, ହାତ ଏମିତି ବସା। ଗଦ ଗଦ ଦିଅ। ଯିବା କୋ ଲାଗେ ନି, ନିମିତ୍ତ ନି ଛୁଟ। ନି ଛାଡ଼ନ୍ତି। ଦୁଇ ଲୋକର ହାତ ଚେପେ ହେଇ କରିତଲୁ, ହାତ ଅଲଗେ ଅଲଗେ ହଉଛି। ଅଲଗେ ଅଲଗେ ନି ହିଆ ନି। ଏଇଟା ଯୋ, ଏଇଟା ଯୋ। ବଡୁ ବଲା ବଲି। ନି ଗା, ଆମର ସମଧି। ନେଇ ତକେ ନି କର, ହେ ଦୁଇ ଲୋକ ବୋଲତେ। ବଡୁ ବଲା ବଲି ହିଆ ବୋଲତେ। ଠିକ୍ ସିନେ। ହେଲା। ବେରୁ ବେରୁ ଆରେ ଯା ଛାଡ଼େ, ଆରେ ତଲାଟ। ନେଗା, ନେଗା। ସାନ୍ଟା ଭାଇ ଗୋଟେ। ଏ ବେଇ ଭାଟକେ ମୁକଲେ ଦେ ହୋ, ଏମାନେ ବନ୍ଦରେ ପଡ଼ିଛନ୍ ଯେ। ସବକେ ଧର, ସବକେ ଧର, ଯା ଚିତା ଯାଇ। ଇଠାନୁ, ଇଠାନୁ। ଧରେ ଦେନ ଦାଦା। ଏ ବଡୁ। ଦୃଷ୍ଟି, ଦୃଷ୍ଟି, କାଲ ଦୃଷ୍ଟି, ଆଇ ଦୃଷ୍ଟି, ଦୁଇ ଲୋକର ହାତକେ ଧରେ ଦେନ। ହଁ, ନା, ପଟି ଆନ। ଏଇଟା ଛାଡ଼ି ଦିଅ ନା। ଆରେ, ବଡ଼। ଧର, ହାତ। ମୁଠେ ମୁଠେ ଧର, ମାନେ ଧର। ବସତା ବନେ ମୋଟା। ଖାଲି ଗୋଟେ ଦେଖ। ତ ଗାଇସ୍, ଫାଇନାଲି ମ୍ୟାରେଜ୍ ଖତମ୍। ତାରପରେ ବିଦାୟ ବେଲର ଭିଡିଓ ଗୁଟେ ଯିବା, ଆପଣମାନେ ଦେଖିବେ ସେଟାକେ। ଆଉ ଏବେ ତ ଯିବେ, ସେ ମକୁଟ ମାନକେ ଖୁଲବେ, ଯେତେ ବି ଯେନ୍ କପଡ଼ା ମାନେ ଅଛେ, ଲଗିନ କପଡ଼ା ସବୁକେ ଖୁଲବେ। ଆଉ ତାପରେ ସବୁ ରେଡି ହେବେ, ଯାହା କପଡ଼ା ଲତା, ବର୍ତନ ବାସନ, ଯାହା ବି ଦେଜି ଯୌତୁକ ନେବାର ଅଛେ, ସେ ସବୁ ସାମାନ ମାନେ ଯୁଗାରବେ। ଆଉ ତାପରେ ଟୁକେଲକେ ଆଉ ପିଲାକେ ପଠାବେ, ମାନେ ମୋର୍ ସିଷ୍ଟରକେ। ତ ଚାଲୁନ୍, ଆଉ କାଣା ହଉଛେ ଆଗକେ ଟିକେ ଦେଖମା। ଶାଢ଼ୀ। ତ ଗାଇସ୍, ଭିଡିଓଟାକେ ଇନ ହିଁ ଷ୍ଟପ୍ କରମି। ଆଉ ଆଗକେ କାଣା ସବୁ ହେବା, ସରପ୍ରାଇଜ୍ ଆପଣମାନଙ୍କର ଲାଗି ରଖିଛେଁ। ଏବେ ଯଦି ସବୁ ଦେଇଦେବି, ତାହେଲେ ତ ଆପଣମାନଙ୍କୁ ଆଉ ଦେଖବାକେ ଇଚ୍ଛା ବି ନାଇଁ ଲାଗେ। ସୋ ଭିଡିଓଟାକେ ଇନ ହିଁ ଷ୍ଟପ୍ କରମି। ଆଉ ଯେମାନେ ନୂଆ ଅଛନ୍ ତ ପ୍ଲିଜ୍ ପ୍ଲିଜ୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆର୍ ପାଖରେ ଥିବା ବେଲ୍ ଆଇକନ୍କେ ବି ଦବେଇ ଦେବେ, ଯେନ୍ଥିର୍ ଲାଗି କି ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲୁଥିବା ସର୍ବପ୍ରଥମେ। ତ ଇନ ଭିଡିଓଟାକେ ଷ୍ଟପ୍ କରମି, ଆଗେ କାଣା ହେବା ସେଟା ନେକ୍ସଟ ଭିଡିଓରେ ଦେଖମା, ପାର୍ଟ 3ରେ। ଟାଟା, bye bye, love you all, take care.